ସମସ୍ତ ଚାଷୀ ଭାଇମାନକେ ଜୁହାର। ଫିର୍ ସେ ଆପଣମାନଙ୍କର ଲାଗି ଆର୍ ଗୁଟେ ନୂଆ ଭିଡ଼ିଓ ଆନିକରି ଆଇଛେଁ। ଏ ଯେନ୍ଟା କି 2024-2025 ମସିହା। ଓ ଯଦି ଆପଣମାନେ ଖରା ଦିନେ ଚାଷ କରୁଛନ୍, ଯେନ୍ଟା କି ଚିନା ବାଦାମ ଚାଷ, ଯେନ୍ଟା କି ଆମେ ମୁଗଫୁଲି ଚାଷ ବୋଲିକରି ଯେନ୍ଟା କହୁଛୁଁ, ଯଦି ଆପଣମାନେ ଖରା ଦିନେ ଚାଷ କରୁଛନ୍, କିନ୍ ମାସରେ ଜଗାବାର କଥା ଓ ଆପଣମାନେ କିନ୍ ବିହନ ପକାବାର କଥା ଓ ସାର ଖତ କେତେ କେତେ ପକାବାର କଥା, ସବୁ କିଛି ଇ ଭିଡ଼ିଓ ମାଧ୍ୟମରେ ଆପଣମାନେ ଜାଣିପାରବେ। ଓ ମୁଇଁ ଆଶା କରୁଛେଁ ଯେ ଆପଣମାନେ ଇ ଭିଡ଼ିଓ ଦେଖଲା ପରେ ଆପଣମାନେ କିଛି ଶିଖବାକେ ନାଇଁ ପଡ଼େ ଓ ଆପଣମାନେ ଅଧିକ ଅମଲ କରିପାରବେ ଓ ଅଧିକ ଆୟ ହେବା ଓ ଆପଣମାନେ ବହୁତ ଭଲ୍ ବିହନ ବି ଯେନ୍ଟା କି ପାଇପାରବେ। ମୁଇଁ ବିହନର ନାମ ବି ଆପଣମାନକେ ଯେନ୍ଟା କି ତିନିଟାରୁ ଚାରିଟା ଆପଣମାନକେ ବିହନର ନାଁ ବି କହେବାକେ ଯାଉଛେଁ ଓ ସାର ଖତ କାଣା କାଣା ମାନେ ଲାଗୁଛେ, ସବୁ କିଛି ଇ ଭିଡ଼ିଓ ମାଧ୍ୟମରେ ଆପଣମାନେ ଜାଣିପାରବେ। ସେ ଭିତରୁ ଫାର୍ଷ୍ଟ ଯେନ୍ଟା କି ଆପଣମାନକେ ମୁଇଁ ଯେନ୍ଟା କହୁଛେଁ, ଯଦି ଆପଣମାନେ ଚିନା ବାଦାମ ଜଗଉଛନ୍, ବାଲିଆ ମାଟିରେ କରବେ, ଯେନ୍ଟା କି ଲାଲ ମାଟ ବୋଲିକି କହେସନ୍। ସେ ଜାଗାରେ ଯଦି ନଦୀ ଖଣି ଆପଣମାନଙ୍କର ଯଦି ମାଟ ଅଛେ, ନଦୀ ଖଣି ଜାଗାରେ ବା ଜୋର ଖଣି ଜାଗାରେ, ସେ ଜାଗାରେ ଯଦି ଆପଣମାନେ ଚିନା ବାଦାମ କରବେ, ଯେନ୍ଟା କି କଲିଆ ମାଟ ନାଇଁ, ସେ ଲାଲ ମାଟ ଦରକାର ଓ ବାଲିଆ ମାଟ ବୋଲିକି ଯେନ୍ଟା କହେସନ୍, ନିଗିଡ଼ା ମାଟ ବୋଲିକି ଯେନ୍ଟା କହେସନ୍, ସେ ମାଟିରେ ଯଦି ଆପଣମାନେ ଚିନା ବାଦାମ ଚାଷ କରୁଛନ୍, ସେ ଯେନ୍ତା କଲେ ବି, ଆରୁ ଇ ଜାଗାରେ ଆପଣମାନକେ ମୁଇଁ କହୁଛେଁ, ଯେନ୍ଟା କି କାଣା କାଣା ମୁଜି ଦରକାର ହଉଛେ, ଯେନ୍ଟା କି G10 ବୋଲିକରି ଗୁଟେ ହାଇବ୍ରିଡ୍ ବିହନ ଅଛେ, G10 ବୋଲିକରି ଗୁଟେ ହାଇବ୍ରିଡ୍ ବିହନ ଅଛେ, ଇ ମୁଜି ଆପଣମାନେ ପକେଇ ପାରବେ। ଓ TG39 ବୋଲିକରି ଗୁଟେ ବିହନ ଅଛେ, ଇ ବିହନ ବି ଆପଣମାନେ କରିପାରବେ। ଓ CGM1 ବୋଲିକରି ଗୁଟେ ଅଛେ, ଯେନ୍ଟା କି ଆପଣମାନେ ତିନିଟା ଭେରାଇଟି କହିଛେଁ ମୁଇଁ ହାଇବ୍ରିଡ୍ ବିହନ। ଇ ତିନିଟା ହାଇବ୍ରିଡ୍ ବିହନ ଆପଣମାନେ ଚିନା ବାଦାମ ଦୁକାନରୁ ଆପଣମାନେ ପାଇପାରବେ କିମ୍ବା ଅନଲାଇନ୍ ଦ୍ୱାରା ବି ଆପଣମାନେ ପାଇପାରବେ। ଯଦି ଆପଣମାନେ ଚିନା ବାଦାମ ପକଉଛନ୍, ହଲ୍ ସାହାଯ୍ୟରେ ବା ରୋଟାଭେଟର ସାହାଯ୍ୟରେ ଆପଣକେ ମାଏଟ୍କେ ପୁରା ଧୁଇଲ୍ କରି କରି ପୁରା ଗୁଣ୍ଡ କରବେ, ତାପରେ ଯେ ଚିନା ବାଦାମ ଜଗାବେ ବା ଆପଣମାନେ ଧାଡ଼ି ସହିତ ଲାଇନ୍ ଲାଇନ୍ କରି ବି ଆପଣମାନେ କରିପାରବେ। ଓ ଆପଣମାନେ ଯଦି ଚିନା ବାଦାମ ଜଗଉଛନ୍, ସେ ଜାଗାରେ ଆପଣମାନେ କାଣା କରବେ, କ୍ଲୋରୋଫାଇଫସ୍ ବୋଲି ଗୁଟେ ମେଡିସିନ୍ ମିଲୁଛେ, ସେ ମେଡିସିନ୍କେ ଆପଣମାନେ ମୁଗଫୁଲି ସହିତ ସେଟାକେ ସାନି ଦେଇକରି ସେଟାନେ ଆପଣମାନେ ପକେଇ ପାରବେ, ଯେନ୍ଟା କି କ୍ଲୋରୋଫାଇଫସ୍ ବୋଲେ ଗେମାସିନ୍ ନାଁରେ ଆପଣମାନେ ପାଇପାରବେ। ଓ ଇ ଜାଗାରେ ଆପଣମାନେ କାଣା କରବେ, ଯେନ୍ ଜାଗାରେ ମୁଗଫୁଲି ଚାଷ କରୁଛନ୍, ତିନିଟି ଗୋବର ଖତ ଦରକାର ଆପଣମାନକେ, ଓ DAP ସାର 40ରୁ 50 କେଜି, ଓ SSP ବୋଲିକରି ଗୁଟେ ସାର ମିଲୁଛେ, 60ରୁ 70 କିଲୋ ଦରକାର, ଓ ପଟାସ 30ରୁ 40 କେଜି ଦରକାର, ଓ ଜିଙ୍କ୍ ସାର ଆପଣମାନେ 5 କିଲୋ ଦେବେ। ଏତେ ମେଡିସିନ୍ ଯଦି ଆପଣମାନେ ଦେଇଦେବେ, ମୁଗଫୁଲି ଚାଷର ଏତେ ଅଧିକ ତାର ଫଲ୍ ବି ଆସବା, ଯେନ୍ଟା କି ଓ ଗଛ ବି ବହୁତ ବଢ଼ିଆ ରହେବା ଓ ବହୁତ ଭଲ୍ ହେବା। ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ମୁଗଫୁଲି ଗଛର ଚାଷ ବି ଆପଣମାନକେ ମୁଇଁ ଦେଖଉଛେଁ, ଇଟା ଯେନ୍ଟା କି ନଦଖୁଣିଆ ଜାଗାରେ ଓ ବହୁତ ବଢ଼ିଆ ବି ଚାଷ ହେଇଛେ। ଇ ଜାଗାରେ କାଣା ହେଇଛେ ଦେଖିପାରୁଥିବେ ଭଲସେ, ମୁଇଁ ଆପଣମାନକେ ଜୁମ୍ କରି କରି ବି ଦେଖଉଛେଁ ଯେ ଇ ଜାଗାରେ ଖାଲି ପତର ଖାଲି ଟିକେ ଦାଗ ଦାଗ ହେଇଛେ ଓ କଲିଆ କଲିଆ ହେଇଛେ। ଇ ଜାଗାରେ ଆପଣମାନେ କାଣା କରବେ, ଯଦି ମୁଗଫୁଲି ଚାଷ କରୁଛନ୍, ବେଶୀ ସାର ଖତ ପକାବେ ବୋଇଲେ ବି ଗଛର ପତର ଲାଲ ଲାଲ ହେବା ଓ କୀଟ ଲାଗବାର ଅବସ୍ଥା ରହେବା। ଯେତେବେଲେ ଆପଣଙ୍କର ଚିନା ବାଦାମ ଫୁଲ୍ ଫୁଟି ଆଇଲା ଟାଇମ୍ରେ ଆପଣମାନେ କାଣା କରବେ, ହରମୋନ୍ଟେ ପକାବେ ଓ ଇ ଜାଗାରେ ଗୁଟେ ମେଡିସିନ୍ ପକାବେ, ଯେନ୍ଟା କି ଗଛର କିଛି କ୍ଷତି ନି ହୁଏନେ। କ୍ଲୋରୋଫାଇଫସ୍ 40% ଥିବା ଓ ସାଇଫରମେଥିନ୍ 25% ଥିବା ଇ ମେଡିସିନ୍ଟେ ଆପଣମାନେ ପକାବେ। ଯେନ୍ କମ୍ପାନୀ ନାଁରେ ବି ଇ ମେଡିସିନ୍କେ ଦେଇପାରବେ, ପକେଇ ପାରବେ। ଓ ଆପଣଙ୍କର ଦେଖିବେ ତାପରେ ଚିନା ବାଦାମର ତାପରେ କେନ୍ତା ଫଲ୍ ହଉଛେ ଓ ଆପଣଙ୍କର ଗଛ କେନ୍ତା ରହୁଛେ ଓ ଆୟ କେନ୍ତା ହଉଛେ। ଚାଷ କରୁନ୍, ଭଲସେ ଚାଷ କରୁନ୍। ଓ ଆପଣମାନେ ଯଦି ଆମର ଇ ୟୁଟ୍ୟୁବ୍ ଚ୍ୟାନେଲ୍କେ ଯଦି ପସନ୍ଦ କରୁଛନ୍ ଓ ଭଲ୍ ପାଉଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ଓ ଆପଣମାନଙ୍କର ଲାଗି ଆର୍ ନୂଆ ନୂଆ ଭେରାଇଟି, ନୂଆ ନୂଆ ଚାଷ ବିଷୟ, ଆପଣମାନେ କେନ୍ତାରେ ଅଧିକ ଅମଲ କରିପାରବେ, କେନ୍ତାରେ ଅଧିକ ଆୟ କରିପାରବେ, ସେ ଚାଷ ବିଷୟରେ ମୁଇଁ ଭିଡ଼ିଓ ଆପଣମାନକେ ଆନିକରି ଆସମି। ନମସ୍କାର।